So hey friends, welcome to my vlog. ଆଜି ଆମେ ଯାଉଛୁଁ ମୁରିବାହାଲ ଧନୁଯାତ୍ରା ଦେଖି। ତ ବହୁତ ଟାଇମ୍‌ରେ ଆକ୍ଚୁଆଲି ବାହାରୁଥିଲୁ, ତ ହେନ୍ତା କାମ୍ ଧାମ୍ ଟିକେ ଥିଲା, ଲେଟ୍ ହେଇଗଲା। ତ ସିଆଡ଼େ ସାଙ୍ଗମାନେ ତିନି ଚାରିଟା ଅଟକିଛନ୍। ତ ଚାଲ ହେନକେ ଯିମା ଆର୍ ଦେଖମା। କାଏଁ ଯେ ବୋଇଲେ ବହୁତ ବର୍ଷ ହେଲା ଆକ୍ଚୁଆଲି ନି ହଉତେ, ହେସି କି ନି ବୋଲି ନି ସେଟା ବି ଜାନତେ। ତ ଆଜି 3 ନମ୍ବର ଦିନେ, ତ ଆମେ ହେନକେ ଯିମା ଆଉ ଦେଖମା କେନ୍ତା ହିସାବ ହେସି କାଣା ଅଛି। ତ ଚାଲ ହେନକେ ଗଲା ପରେ ଦେଖମା। ସୋ ଫାଇନାଲି ଆମେ ଏଇଟା ପହଞ୍ଚି ଯାଇଛୁଁ। ତ ଦେଖି ପାରୁଥିବେ, ଲୋକ୍ ବି ବହୁତ ଭିଡ଼ ଅଛେ। ତ ଯୋଉ ହେନେ ବୁଲାବୁଲି କର୍ମା, ବୁଲି ବୁଲା ସାରିଲା ପରେ ସବୁ କିଛି କହମା। ତ ଚାଲ ହେଆଡ଼େ ବୁଲି ଯିମା। ଯେନ୍ତା କି ଦେଖି ପାରୁଥିବ, ସେଟା କଂସ ଅଛେ, ଆଉ ଟୁକେଲ ମାନେ ନାଚୁଛନ୍, ଆର୍ ଲୋକ୍ ବି ବହୁତ ବହୁତ ଭିଡ଼ ଅଛେ ପୁରା। ତ ଚାଲ ସବୁଆଡ଼େ ଟିକେ ବୁଲାବୁଲି କର୍ମା। ଦେଖିପାରୁଥିବେ ଏଟା ଆକାଶ ଦୁଲି, ଏଟା ଯିବାରେ ଯେନ୍ ବସବେ। ଦେଖିପାରୁଥିବେ ଆମର ହେଇଟା ଅଛନ୍ ଚାରିଟା। ମତେ ଯୋଉ ବୋଇଲେ ମୁଇଁ ତ କେବେ ନି ଯିବା, ହେଥିଲାଗି ନି ଯାଇ। ସେ ହଳଦିଆ ବକ୍ସରେ ବସିଛନ୍। ସେଇଟା ଦେଖିପାରୁଥିବ। ଏମାନେ ଆସଲା ପରେ ପଚରାମା କେନ୍ତା କେନ୍ତା ଲାଗଲା ଯେ। ଟିକେ ହାଏ କରିଦିଅ, ହାଏ କରିଦିଅ। ବହୁତ ମଜା ଲାଗଲା। କେନ୍ତା ଲାଗଲା? ବହୁତ ମଜା ଲାଗଲା। ଆଜି ଆମେ ମୁରିବାହାଲ ଧନୁଯାତ୍ରା ଦେଖି ଆସିଥିଲୁ। ବହୁତ ମଜା ଲାଗଲା। ବହୁତ ମଜା ଲାଗଲା, ବହୁତ ଡର ଲାଗିଛେ। ଫାଷ୍ଟ ଫାଷ୍ଟ ଡର ଲାଗୁଥିଲା, ତାପରେ ବସଲା ପରେ ଟିକେ ଡର ନାଇଁ ଲାଗି ନା। ବହୁତ ଖୁସି, ବହୁତ ଆଜି ଧନୁଯାତ୍ରା ବହୁତ ମଜା ଲାଗଲା। ସକ୍ସେସ୍ ହେଇଗଲା, ଦେଖି ପାରବ। କଂସ ରାଜା ବି ମସ୍ତ ଅଛନ୍। ଆଉ ଫୁଲ୍ ଏନ୍ଜୟ କଲୁ। ମୁଇଁ ତ ନି ଯାଏ ହେନକେ, ହେନକେ ମୁଇଁ ନି ଯାଏ। ତ ବହୁତ ବୁଲାବୁଲି କଲା ପରେ ଆମେ ଏଇଟା ଆଇସ୍କ୍ରିମ୍ ଖାଇବା ଲାଗି ଆସିଛୁ। ଦେଖିପାରୁଥିବ, ମୁହଁ ମାନେ ବି ଶୁଖିଗଲା। ଏତେ ଥଣ୍ଡା ପାଗରେ ବି ପୁରା ଗହଳି ଯାଉଛି। ତ ଚାଲ ଆଇସ୍କ୍ରିମ୍ ଖାଇବା। ଆଇସ୍କ୍ରିମ୍ ଖାଇ ସାରିଲା ପରେ ଏଇଟା ଆମେ ମୁଗଫଲି ଘିନି ଆସିଛୁ। ମୁଗଫଲି ଖାଇବା, ରୁଦ୍ର ଭାଇ ଧରଲା। ତ ଦିନେ ଆମେ ଯିମା ଖାଇବା ଏଇଟା। ତ ବୁଲାବୁଲି ସରଲା, ଅଭି ଗାଡ଼ି ଆନି ଯାଇଛେ, ଗାଡ଼ି ଆନଲା ପରେ ଘରକେ ଯିମା। ସୋ ଫାଇନାଲି ଆମେ ଏଇଟା ଘରକେ ପହଞ୍ଚି ସାରିଛୁ। ତ ବୁଲି ବୁଲି ଆକ୍ଚୁଆଲି ଆମେ ବହୁତ ଟାୟାର୍ଡ ହେଇଗଲୁନ। ତ ଏବେ ଶୋଇମା, ଝୁମରା ବି ଟିକେ ଟିକେ ଲାଗୁଛେ। ତ ଭିଡ଼ିଓ ଯଦି ଭଲ ଲାଗଲା ବୋଇଲେ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବ, ଲାଇକ୍, ସେୟାର, କମେଣ୍ଟ କରିଦେବ। ଆଜି ଲାଗି ଏତ୍କି, ମିଲମା ଆଉ ଗୋଟେ ଭିଡ଼ିଓରେ। Bye bye.